Hello everyone, welcome back with my new vlog. କିଛିଟା ସାମାନ ଆନବାର୍ ଥିଲା ଆଉ ରିତୁକେ ବି କଲେଜ ନୁ, ତ ଆମେ ଏଟା ଏଖେନ୍ ଯାଉଛୁଁ। ରିତୁକେ ତାର କଲେଜ ନୁ ଏଟା ଆମେ ଆନି ଆସ୍ଲୁ ନ। No argument. Ritu ଆସ୍ଲା ତ ତାର୍ ପରେ ଆମେ ସମସ୍ତେ ମିଶିକିନା ଗୁପଚୁପ୍ ଖାଇ ପକାଲୁ। ଆଉ ଏଟା ଯେନ୍ଟା ବି ଯାହାର ଘିନବାର୍ ଥିଲା ଫଲମୂଲ ସମସ୍ତେ ଘିନଲୁ। ଟାଟା। ବ୍ଲୁ ଚିପ୍ସରେ। ପାଇବାର୍ କେ ଚକୋଲେଟ୍ ଲୋଭ ପାଇଯାଇଥିବ। ଭେରାଇଟି। ଯେତେ ବି ଜାଣା ସାମାନ ଘିନବାର୍ ଥିଲା ସବୁ ଘିନି ସାରଲୁ। ଆଉ ଏଟା ତାପରେ ମାନେ ସମସ୍ତେ ଘର୍ ନେବାର୍ ଲାଗି ପ୍ୟାକ୍ କରା ହଉଛେ। ନିରୀହ ଛୁଆକେ ଏନ୍ତା କରୁଛୁ? ନିରୀହ। ଇଆଡୁ ଭଲ୍ ଦିଶୁଛି କିନ୍ତୁ ନିରୀହ ତ ମୁଇଁ। ଚପଲ ବି। ତୁଇ କାଁ ଚପଲ ଦେଖୁଛୁ? ଆମର ଚପଲ ଦେଖ। ମତେ କହେଲା, ହେଲା। ମୋର୍ କଥା ତ ବିଶ୍ୱାସ ଲାଗ୍ସି ନା। ଯେତେ ବି ଯାହା କାମ୍ ଥିଲା ସେ ସବୁ ସାରଲୁ, ଆଉ ଏଖେନ୍ ଆମେ ଏଟା ଘରକେ ରିଟର୍ନ ହଉଛୁଁ। କିଛି ଦିନ ହଉଛେ ବର୍ଷା ଏନ୍ତା ହଉଛେ ଯେ ପୁରା ସବୁଆଡ଼େ ପାଏନ୍ ଦେଖୁନ୍। ଆଉ ହେଦିନର୍ ୱେଦର ବି କେତେ ମସ୍ତ କରିଥିଲା। ଫାଇନାଲି ବହୁତ ଦିନ ପରେ ପହଞ୍ଚଲି ଘରକେ। କେତେ ଦିନ? କେତେ ଦିନ ପରେ? ଏଟା ଦୀର୍ଘ ରହ ଗଣୁଛେଁ, 7, 9, 7, 8, 9, 10, 11, 1, 2, 9 ଘଣ୍ଟା ପରେ ଆସିଛେଁ ଘରକେ ପରେ। Cold drinks, cold drinks, cold drinks ଜଲ୍ଦି ଫାଟିଗଲା। ଚଲୋ। ଘରେ ସ୍ୱାଗତମ। ଆଜିର ଭିଡ଼ିଓ ବସ୍ ଏତ୍କି ଥିଲା। Thank you so much for watching this video.